ହ୍ୟାଲୋ ଫ୍ରେଣ୍ଡସ୍, ଫେନି ଗୁଟେ ନୂଆ ଭିଡ଼ିଓ ନେଇକରି ସ୍ୱାଗତ କରୁଛେଁ କୁଶଲୀ ଟେକ୍ ଚ୍ୟାନେଲ୍‌କେ। ତ ଆଜିର ଭିଡ଼ିଓଟା ସେମାନଙ୍କର୍ ଲାଗି, ଯେନ୍‌ମାନେ କି 2019 ମସିହାରେ NTPC ପକେଇଥିଲେ, ତ ସେମାନଙ୍କର୍ ଲାଗି ଇଟା ଏକା। NTPC ପକେଇକରି ଯେନ୍‌ମାନେ 28/12/2020ରୁ 31/7/2021 ଭିତରେ CBT 1 ଏକ୍ଜାମ୍‌ଟା ଦେଇଛନ୍, ସେମାନଙ୍କର୍ ଉପରେ ଇଟା ନୋଟିସ୍‌ଟା ବାହାର କରିଛେ। ତ ନୋଟିସ୍‌ଟା କେନ୍‌ଥିର୍ ଲାଗି ବେଲେ, ଯେନ୍ ଆମେ ଅନଲାଇନ୍ କଲା ବେଲାକେ ଏକ୍ଜାମ୍ ଫିସ୍‌ଟା ଦେଇଥିଲା, ତ ସେଥିରେ ସେ ଆଡ଼ଭର୍ଟାଇଜ୍‌ରେ ଲେଖିଥିଲେ ଯେ ମାନେ ଏକ୍ଜାମ୍ ଫିସ୍‌କେ ରିଫଣ୍ଡ କରବାର୍ ଲାଗି। ତ ସେଟା ରିଫଣ୍ଡ କରବାର୍ ଲାଗି ନିଜର୍ ଆକାଉଣ୍ଟମାନକୁ ଅପଡ଼େଟ୍ କିମ୍ବା କରେକ୍ସନ୍ କର ବୋଲିକରି ଇଟା ନୋଟିସ୍‌ଟା ଦେଇଛନ୍। ଆର୍ କାର୍‌ଟା କେତେ ରିଫଣ୍ଡ ହେବା ବୋଲିକରି ଇନ ବିଲ୍ ଦେଇଦେଇଛେ। ମାନେ 250 ଟଙ୍କା ହେବା SC, ST, ex serviceman, PWD, female minority, EBC ମାନଙ୍କର୍‌ଟା। ଆର୍ 400 ଟଙ୍କା ହେବା ଅଦର୍। ଅଦର୍ ବେଲେ କି ସେଟା? ଅଦର୍ ବେଲେ SEBC, general ଇମାନଙ୍କର୍‌ଟା ମାନେ। ତ ଆର୍ କାଣା କହିଛେ ଦେଖୁଁ। ତାପରେ ଇନ ଲେଖିଛେ ଯେ ଯେନ୍ ଅପଡ଼େଟ୍ କରବାର୍ ଲିଙ୍କଟା ଯେନ୍ ଇଟା 11/8/2021ରୁ 10 ବଜେନୁ, ଦିନର୍ 10 ବଜେନୁ, 11/8/21 ଦିନର୍ 10 ବଜେନୁ 31/8/2021ର ରାତିର୍ 12 ବଜେ ତକ୍ ହେବା ବୋଲିକରି ଇଟା କହିଛେ, ଆକ୍ଟିଭ୍ ହେବା, ଯେନ୍ଟାକି ଆମେ ଅପଡ଼େଟ୍ କରିପାରମା କିମ୍ବା କରେକ୍ସନ୍ କରିପାରମା। ତାପରେ ଇଟା ଇନ କହିଛେ ଯେ SMS ଆର୍ ଇମେଲ୍ ଦ୍ୱାରା ବି ସେମାନଙ୍କୁ ଜଣେଇ ଦିଆଯିବା, ମାନେ ଏକ୍ଜାମ୍ ମାନେ ଦେଇଛନ୍। ତାପରେ ଆର୍ ଗୁଟେ କଥା ବି ଇନ ଲେଖିଛେ ଯେ ୱାନ୍ ହେଲ୍ପଲାଇନ୍ ମେନୁ, ଯେନ୍ ୱେବସାଇଟ୍ ମାନେ ଯେନ୍ ଅଛେ RRBର, ସେଥୁ ବି ମାନେ ଗୁଟେ ହେଲ୍ପ ମେନୁ ବୋଲିକରି ଗୁଟେ ମାନେ ଏଡ଼୍ କରିଦେବା, ଯେନ୍ଥୁ କି ମାନେ ପରୀକ୍ଷାର୍ଥୀ ମାନେ ପଚରେଇ ପାରବେ ସେ ଉପରେ, ଆକାଉଣ୍ଟ ଅପଡ଼େଟ୍ ଉପରେ କି କରେକ୍ସନ୍ ଉପରେ। ତାପରେ ଆର୍ କାଣା କହିଛେ ଏଇଥୁ, କାଁ ହେଲା ଯେ ଇଟା କଲେ ବେଲେ ଅପଡ଼େଟ୍ ଆର୍ କରେକ୍ସନ୍ କରବାର୍ ଲାଗି କାଁ କରି ଲିଙ୍କ୍ ଦେବେ ବେଲେ, ମାନେ ଇନ ମେନସନ୍ କରିଛନ୍ ଯେ ମାନେ ଇଟା 2 ବରଷ ହେଇଗଲାନ ପକାବାର୍‌ଟା, ଯେନ୍ଥୁ କି ଗୁଟେ ମାନେ ସ୍କ୍ରୁଟିନି କଲେ, ଗୁଟେ ଚେକ୍ କଲେ ଯେ କାଣା ପାଇଲେ ସେଥୁ କେତେକ ପିଲାକର୍‌ଟା ନାଇଁ ମାନେ ଆଭେଲେବୁଲ୍ ନାଇଁନ, ଯେନ୍ ଆକାଉଣ୍ଟ ରିଫଣ୍ଡ ଆକାଉଣ୍ଟ ଗୁଟେ ଯେତେବେଲେ ଆମେ ଅନଲାଇନ୍ କଲା ବେଲାକେ ଦେବାର୍‌କେ ପଡ଼୍ସି, ସେ ଟାଇମ୍‌ରେ କେତେଟା ପିଲା ନାଇଁ ଦେଇ ବି, ବହୁତଟେ ପିଲା। ଆର୍ ଗୁଟେ କାଣା ହେଇଛେ କି ମାନେ ଗଭର୍ନମେଣ୍ଟ ବହୁତଟେ ବ୍ୟାଙ୍କକୁ ମର୍ଜ କରିଦେଇଛେ, ଯେନ୍ଥିର ଲାଗି IFSC code ମାନେ ଚେଞ୍ଜ ହେବାର୍‌କେ ପଡ଼ିଛେ। ସେଟା ବି ଇନ ମାନେ ଦର୍ଶେଇଛନ୍ ଯେ IFSC କୋଡ଼୍‌ର ଲାଗି ବି ମାନେ ଅପଡ଼େଟ୍‌ର ଲିଙ୍କ୍ ଦେବେ ବୋଲି, ମାନେ ଇ ନୋଟିସ୍‌ଟା ଆଏଲା ବୋଲିକରି କହିଛନ୍। ତ ଆର୍ କାଣା କହିଛନ୍ ଦେଖୁଁ। ଆର୍ ଇଟା ତ ଡାଇରେକ୍ଟ ଇନ ବିଲ୍ କହିଛନ୍ ଯେ CBT 1 ଯେନ୍ ମାନେ ବିଲ୍ ଦେଇ ଯାଇଛ ତାକର୍ ଲାଗି ଆଏ ବୋଲିକରି। ତାପରେ ଇନ ରିକ୍ୱେଷ୍ଟ କରିଛନ୍ ଯେ ସେମାନେ ଟୁ ଏନସିଓର ମାନେ ଭଲ୍ ବ୍ୟାଙ୍କ ଆକାଉଣ୍ଟ ଯେନ୍ଟା ଚଲୁଥିବା ଆପଣଙ୍କର୍‌ଟା ଦଉନ୍, ଆର୍ ବ୍ୟାଙ୍କ ଆକାଉଣ୍ଟ ନମ୍ବରଟା ଆର୍ IFSC କୋଡ଼୍‌ଟା ପୁରା କରେକ୍ଟଟା ଦଉନ୍ ବୋଲିକରି କହିଛନ୍। ଆର୍ ୱାନ୍ ଥରେ ସବମିସନ୍ କରିଦେଲେ ବେଲେ ମାନେ ଆକାଉଣ୍ଟଟା ମାନେ ନୂଆଟା ଦଉନ୍ କି ଅପଡ଼େଟ୍ କରୁନ୍ କି ମଡ଼ିଫିକେସନ୍ ବିଲ୍ କରୁନ୍, ଯଦି ଥରେ କରିଦେଲେ ବେଲେ ସବମିସନ୍ ଆର୍ ଦୁଇଥର କରି ନାଇଁ ହୁଏ ବୋଲିକରି ଇନ ଡାଇରେକ୍ଟ ମାନେ ମେନସନ୍ କରିଦେଇଛନ୍। ତାପରେ ଇନ ଆର୍ ବି ଲେଖିଛନ୍ ଯେ କୌଣସି ମାନେ ଟ୍ରାଞ୍ଜାକ୍ସନ୍ ଫେଲ୍ କିମ୍ବା ଡିଟେଲ୍ସ ଯଦି ଇନକରେକ୍ଟ ଦେଇଛନ୍ ବେଲେ ସେଟା RRB ରେସ୍ପନ୍ସିବୁଲ୍ ନାଇଁସେ ବୋଲିକରି ଇଟା ନିଜେ ପୁରା ଡାଇରେକ୍ଟ ଲେଖିଦେଇଛନ୍। ଏଥିର ଲାଗି ଯେତେବେଲେ ବି ଅପଡ଼େଟ୍ କରୁଛନ୍, 11 ତାରିଖନୁ ତ ପଲେଇ ଆଏବା ଲିଙ୍କଟା, ବେଲେ ଯେତେବେଲେ ବି ଦଉଛନ୍ ମାନେ ଠିକ୍ ଡବଲ୍ ଟ୍ରିପଲ୍ ଚେକ୍ କରି କରି ସବମିସନ୍ କରବେ। ଆର୍ ଗୁଟେ କଥା ଇନ କହିଛେ ଦେଖୁନ୍ ଯେ ବାରମ୍ବାର ଇଟା ମଡ଼ିଫିକେସନ୍ ମାନେ ଇ ଉପରେ ଆର୍ କୌଣସି ନୋଟିସ୍ ନାଇଁ ଦିଏ RRB ବୋଲିକରି ଇନ ଡାଇରେକ୍ଟ କହିଦେଇଛେ। ତାପରେ ତଲେ ଇଟା ଦିଆ ହେଇଛେ, ସବମିସନ୍‌ର ଲାଷ୍ଟ ଡେଟ୍ ଇଟା ଦିଆ ହେଇଛେ 31 ତାରିଖ ବୋଲିକରି, ଅଗଷ୍ଟ 31। ତାପରେ ଆର୍ ଇଟା ଆମେ ଯେନ୍ଟା ବି ରିଫଣ୍ଡ କରମୁ ସେଟା RRBର ଗାଇଡ଼ଲାଇନ୍ ହିସାବେ ବା ରେକର୍ଡ଼ ହିସାବେ କରମୁ ବୋଲିକରି କହିଛନ୍ ସେମାନେ ନୋଟିସ୍। ତାପରେ ତଲେ ଲେଖିଛନ୍ ଯେ incorrect or incomplete late claim will be summarily reject କରବେ। ଆପଣ ଯଦି ସବମିସନ୍ କରବାରଟା ଲେଟ୍ କରବେ କିମ୍ବା ଇନକମ୍ପ୍ଲିଟ୍ କରବେ ବେଲେ ସେମାନେ ରିଜେକ୍ଟ ଏଟା କରିଦେବେ। ତ 4 ନମ୍ବରରେ କାଣା ଲେଖିଛେ ଇଟା? No refund will be given if a candidate fails Fails to submit bank account details as above, ମାନେ ବ୍ୟାଙ୍କ ଆକାଉଣ୍ଟ ସବମିଟ୍ରେ ଯଦି ଦେଇ ନାଇଁ ପାରଲା ଗୁଟେ କ୍ୟାଣ୍ଡିଡେଟ୍ ବେଲେ, ଫେଲ୍ ହେଇଗଲା ବେଲେ ସବମିଟ୍ କରବାତେ, ତାହାପରେ ରିଫଣ୍ଡ ନାଇଁ ହୁଏ ବୋଲିକରି କହିଛନ୍। ମାନେ ଆଗରୁ ଯଦି ଦିଆ ହେଇଛେ ବେଲେ ହେଇଯିବା, କିନ୍ତୁ ନାଇଁ ଦେଇ ଆର୍ ଇ ନୋଟିସ୍ ପରେ ଯଦି 31 ଅଗଷ୍ଟ ଭିତରେ ଯଦି ନାଇଁ ଦେବେ ବେଲେ ରିଫଣ୍ଡ ନାଇଁ ହୁଏ ବୋଲିକରି କହିଛେ। ତାପରେ ଇନ ଆର୍ ଗୁଟେ କଥା ମେନସନ୍ କରିଦେଇଛେ ଯେ ଡାଇରେକ୍ଟ ମାନେ ବୋଲ୍ଡ ଲେଟର୍ରେ, only one refund per bank account will be allowed। ମାନେ ଗୁଟେ ବ୍ୟାଙ୍କ ଆକାଉଣ୍ଟରେ ଖାଲି ଜଣେ କଟା ରିଫଣ୍ଡ ହେଇପାରବା, ମାନେ ଏଲାଉ କରିଛନ୍ ବୋଲିକରି ଇଟା ଲେଖିଛେ। ଆର୍ ଗୁଟେ କଥା ଲେଖିଛେ, the link filling of bank account details along with OTP for login। Are login କଲା ବେଲାକେ OTP ସାଙ୍ଗେ ଏକା ଲଗ୍ଇନ୍ କରବେ ବୋଲିକରି କୁହାହେଇଛେ। ଆର୍ ସେ OTPଟା କେନ୍କେ ଯିବା ବୋଲିକରି SMS ଆର୍ ଇମେଲ୍ ଟୁ ରେଜିଷ୍ଟର ଯେନ୍ ମୋବାଇଲ୍ ନମ୍ବର ଅଛେ ଆର୍ ଇମେଲ୍ ID ଯେ ସେଠୁ SMS ଯିବା ବୋଲିକରି ଲେଖା ହେଇଛେ। ତ ନୋଟିସ୍ରେ ହେତେ ଦେଇଛେ। ତ ଇନ ଅଲ୍ ଓଭର୍ ଦେଖମା ବେଲେ ଯଦି ଆପଣଙ୍କର୍ ବ୍ୟାଙ୍କଟା ଯଦି ମର୍ଜ ହେଇଯାଇଛେ ବେଲେ ନୂଆ IFSC କୋଡ଼୍ଟା କଲେକ୍ସନ୍ କରି କରି ଦେଇଦେବେ। ଆର୍ ଇନ ତ ଡେଟ୍ଟା ଦେଇଦେଇଛେ, ଡେଟ୍ 11/8/2021ରୁ ଦିନର୍ 10 ବଜେନୁ 31/8/21 ରାତିର 12 ବଜେ ତକ୍ ହେବା ବୋଲିକରି। ହେ ଟାଇମ୍ ଭିତରେ ଏକା ଆପଣଙ୍କର୍ ଯଦି ଆକାଉଣ୍ଟ ନମ୍ବର ଦେଇଥିଲେ ରିଫଣ୍ଡର ଲାଗି ଟିକେ ଚେକ୍ କରିଦେବେ, ଆର୍ କେନ୍ଟା ଅପଡେଟ୍ କରବାର୍ ଥିବା ବେଲେ ବି କରିଦେବେ। ଆର୍ ଗୁଟେ କଥା ଇନ ଧ୍ୟାନ ରଖ, ଆର୍ ସବମିଟିଂ ଯଦି ଥରେ ହେଲା ବେଲେ ଆର୍ ଡବଲ୍ ନାଇଁ ହୁଏ ବୋଲିକରି ଡାଇରେକ୍ଟ ମାନେ ଇନ କହିଦେଇଛନ୍। ସେଟା ହଁ, ଇଟା ଇ ଜାଗାରେ କହିଛନ୍, ତ ହେଟା ଟିକେ ଦେଖିକରି ସବମିସନ୍ କରବେ। ଆର୍ ଏନ୍ତା ସମ୍ବଲପୁରୀରେ ଅପଡେଟ୍ ପାଇବାର୍ ଲାଗି ଜବ୍ ନୋଟିଫିକେସନ୍ କି ଏନ୍ତା ନୋଟିସ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ ଆର୍ ଆମର୍ ସାଙ୍ଗେ ଯୁଡ଼ି ହେଇକରି ରହେବେ। ତ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ସେୟାର କରୁନ୍, ଲାଇକ୍ ବି କରୁନ୍ ଆର୍ ସେୟାର ଆପଣଙ୍କର ସାଙ୍ଗମାନଙ୍କୁ କରୁନ୍, ଯେନ୍ମାନେ କି NTPC ପକେଇଛନ୍।